ତୁରେକେଲା ବ୍ଲକ ଅନ୍ତର୍ଗତ କମିମୁଡ଼ା ଗାଁରେ ଗତ 2 ଦିନ ଧରି ଲଗାତାର ବର୍ଷା ଯୋଗୁଁ ମୁଖ୍ୟ ରାସ୍ତା ସମ୍ପୂର୍ଣ୍ଣ ଭାବରେ ଭାଙ୍ଗି ଯାଇଅଛି। ଫଳରେ ଗାଁର ଲୋକଙ୍କର ସହରକୁ ଯିବା ଆସିବା ପାଇଁ କୌଣସି ରାସ୍ତା ନାହିଁ। ସ୍କୁଲ ପିଲା, ରୋଗୀ ଏବଂ ଦୈନନ୍ଦିନ କାମ ପାଇଁ ଯିବା ଆସିବା କରୁଥିବା ଲୋକମାନେ ବହୁତ ଅସୁବିଧାର ସମ୍ମୁଖୀନ ହେଉଛନ୍ତି। ଗ୍ରାମବାସୀ କହିବା ଅନୁସାରେ, ପ୍ରଶାସନକୁ ଜଣାଇଥିଲେ ବି ମଧ୍ୟ କୌଣସି ପଦକ୍ଷେପ ନିଆଯାଇନାହିଁ। ତୁରନ୍ତ ରାସ୍ତାର ମରାମତି ପାଇଁ ସେମାନେ ଜିଲ୍ଲା ପ୍ରଶାସନ ଏବଂ ସରକାରଙ୍କୁ ଅନୁରୋଧ କରିଛନ୍ତି। ରାସ୍ତା ଆଜ୍ଞା, କାଲି ରାତିନୁ ଯେନ୍ ବର୍ଷା ହଉଛେ, ପ୍ରବଳ ବର୍ଷା ବର୍ଷୁଛେ। ବର୍ଷା ହେବା ଦ୍ୱାରା ଆମର୍ ଯେନ୍ ମୁଖ୍ୟ ରାସ୍ତା ହଉଛେ, ପୁରା ଭାଙ୍ଗି ଯାଇଛେ। ଭାଙ୍ଗି ଯିବା ଦ୍ୱାରା ଆମେ ଯିବା ଆସିବା ଲାଗି ବହୁତ ଅସୁବିଧା ହଉଛେ। ଆମେ ଜାନଲୁ ଯେ ଯେତେବେଲେ ଘର ଦ୍ୱାରକେ ଯେତେବେଲେ ପାଣି ପଶି ବସଲା, ପଶି ବସଲା ବେଲେ ଦେଖି ଆସଲୁ, ଦେଖୁଛୁ ପାଣି ପୁରା ପୁରି ଯାଇଛେ। ଯେତେବେଲେ ଆମର ମେନ୍ ରାସ୍ତା ଯେନ୍ ବୁଲି ଆସଲା ବେଲେ ଦେଖୁଛୁ ଯେ ପୁରା ରାସ୍ତାଟା ଅଲରେଡ଼ି ସକାଳୁ 7 ବଜେରୁ ଅଲରେଡ଼ି ଭାଙ୍ଗି ଯାଇଛେ। ଯାହା ଦ୍ୱାରା ଆମକୁ ଇହାଦେ ବହୁତ ଅସୁବିଧା ହଉଛେ। ଇହାଦେ ଯେନ୍ଟା କି ଶିକ୍ଷକମାନେ ଆସବା କଥା, ପଢ଼େଇ ଆସବା କଥା, ସାର୍ ପଢ଼େଇ ବି ନାଇଁ ଆସବା, କିମ୍ବା କେନ୍ ପନିପରିବାଟା ଯଦି କିଣମା ବୋଲି କହେମା, କିମ୍ବା ତେଲ୍ ନୁନ୍ଟେ ଯଦି କିଣମା ବୋଲି କହେମା, ଆମ ଗାଁ ତ ହେନ୍ତି ବଡ଼ ଗାଁ ବି ନାଇଁ ସେ, ଏନ୍ତା ଗାଁରେ ଯେନ୍ଟା କି ବଡ଼ ଦୁକାନ ନାଇଁନ, ଯେନ୍ଟା କି ଅନ୍ୟ ଗାଁ ଯଦି ଆମେ ଯଦି କିଣିକରି ଯଦି ଆନମା ବୋଲି ଭାବମା, ତାହେଲେ କିଣିକରି ବି ଆନି ନାଇଁ ହୁଏ। ଶିକ୍ଷକମାନେ ପଢ଼େଇ ବି ନାଇଁ ଆସିପାରନ୍ କିମ୍ବା ଛୁଆ ପିଲା କୌଣସି ପିଲା ଟୁକେଲ୍ ଆମର ବାହାରକେ ପଢ଼ି ବି ଯାଇ ନାଇଁ ପାରନ୍। ସେଟା ହଉଛେ ବଡ଼ ସମସ୍ୟା ରହୁଛେ। ଯଦି ଆମକୁ ଯଦି ସରକାର ଯଦି ଯଥାଶୀଘ୍ର ଯଦି ଏଟା ଯଦି ବ୍ୟବସ୍ଥା କରିଦେବେ, ତାହେଲେ ଆମେ କିଛି ଲୋକ ଯାତାୟାତ କରିପାରମା। ଗୋଟେ ରାସ୍ତା ହିଁ ଅଛି, ଆର୍ ଅନ୍ୟ କିଛି ରାସ୍ତା ନାଇଁ। ଖାଲି ପ୍ରଶାସନକୁ ଆମର ଅଲରେଡ଼ି ଫୋନ୍ ମାଧ୍ୟମରେ ଜଣା ହେଇଛେ ଯେ ସେମାନେ ବ୍ୟବସ୍ଥା କର୍ମା ବୋଲି କହୁଛନ୍। କମେମୁଣ୍ଡାରେ ଗଲା ରାତିର୍ନୁ ଯେନ୍ ପ୍ରକାର ବର୍ଷା ହେଇଛେ, ପୁରା ପ୍ରବଳ ବର୍ଷା ଯୋଗୁଁ ଆମର ଏ ଘର ଦ୍ୱାରକେ ପାଣି ପଶି ଯାଇଛେ। ପଶି ଯିବାର ସତ୍ତ୍ୱେ ପୁଲି ଭାଙ୍ଗିଗଲା। କାମଟା ବି ପୁରାପୁରି ନିମ୍ନମାନର କାମ ହେଇଥିଲା। ସେଥିର୍ ଲାଗି ଆମର ଗାଁର ଲୋକ ହସ୍ପିଟାଲ କ୍ଷେତ୍ରରେ, କଣ୍ଟାବାଞ୍ଜି ଯିବାର କ୍ଷେତ୍ରରେ, ତୁରେକେଲା ଯିବାର କ୍ଷେତ୍ରରେ ଅସୁବିଧାର ସମ୍ମୁଖୀନ ହେବାକେ ପଡୁଛେ। ଗାଁକୁ ଟିଚର ମାନେ ବି ପଢ଼ାବାର ଲାଗି ଆସବାର ଲାଗି ଅସୁବିଧାର ସମ୍ମୁଖୀନ ହେବାକେ ପଡୁଛେ। ଯଦ୍ୱାରା କି ଆମର ଗାଁରେ ଯେନ୍ ପନିପରିବା, ଯାହା ବି ଘର ଚଳନୀୟ ଜିନିଷ୍ ସରି ଯାଇଛେ। ଇ ବର୍ଷା ଯୋଗୁଁ ରାସ୍ତା ଖରାପ ହେଇଯାଇଛେ, କାମ ବି ନିମ୍ନମାନର ହେଇଥିଲା, ସେଥିର୍ ଲାଗି ପୁଲି ବର୍ଷା ଯୋଗୁଁ ଭାଙ୍ଗିଗଲା। ତ ସେଥିର୍ ଲାଗି ଆମର ଗାଁର ଲୋକ ଯେନ୍ କିରାନା ସାମଗ୍ରୀ ସରି ଯାଇଛେ, ସେ ସାମଗ୍ରୀ ପାଇଁ ସାମ୍ନା ଗାଁକୁ କିମ୍ବା କଣ୍ଟାବାଞ୍ଜି, ତୁରେକେଲାକୁ ଯିବାର ଲାଗି ଅସୁବିଧା ହେଲା ରାସ୍ତା ଭାଙ୍ଗି ଯିବାର ଦ୍ୱାରା। ସ୍କୁଲ କଲେଜ ସବୁ ବନ୍ଦ, ଯିବାର ପଢ଼ି ଯିବାର ରାସ୍ତା, ମୁଖ୍ୟ ରାସ୍ତା ଏଇଟା ଗୋଟେ ମାତ୍ର ହେଇକରି ଅଛେ। କମେମୁଣ୍ଡା, ଝରନି ଏବଂ କୁଆବାହାଲି, ଏନୁ 1200ରୁ 1500 ପରିବାର ବିଲଙ୍ଗ କରୁଛୁ। ଏଇ ରାସ୍ତାରେ ଯାନା ଆନାର ବ୍ୟବସ୍ଥିତ ଅଛି, ଏଇ ଜାଗାରେ ଆମେ ସୁବିଧା ପାଉଛୁ। ତ ରାସ୍ତା ଭାଙ୍ଗି ଯିବାର ଦ୍ୱାରା ଆମେ ଅସୁବିଧାର ସମ୍ମୁଖୀନ ହଉଛୁ। ଯାତାୟାତ କରବାର ଲାଗି କିଛି ରାସ୍ତା ନାଇଁ? ଆର୍ କୌଣସି ଜାଗାରେ ରାସ୍ତା ଚାଲି ଯିବାର ଲାଗି ବି ବ୍ୟବସ୍ଥା ନାଇନ। ପ୍ରଶାସନକୁ ଆମେ ଫୋନ କରି କରି ଜଣାଇଛୁ, ହ୍ୱାଟ୍ସଆପ୍ କରିଛୁ। ତ ଏଟାକୁ ଆମେ କେନ୍ତା କରି ବେଲ୍ ବୁଲା ଜରି ଜରା ପାଟି କରି କିମ୍ବା କିଛି ଦିନ ଭିତରେ ଆମେ ଜେସିବି ନେଇକରି ମେଟ୍ ମୁଟା ପାଟମୁ ଆରୁ କାମ କରିଦେମୁ ବୋଲିକରି ଫୋନ ଜରିଆରେ ଜଣାଇଛନ୍। ଆମର୍ କମେମୁଣ୍ଡା ଗାଁରେ ବର୍ଷା ଅଛି, ରାତିନୁ ବର୍ଷା ଖୁବ୍ ହେଲା ଯେ ଆମର୍ ଘର୍ ଦୁଆରକେ ପାଏନ୍ ଫାଏନ୍ ଗେଛେ, ରୋଡ୍ ରାସ୍ତା ଭାଙ୍ଗି ଯାଇଛେ। ଆମକେ ଯିବା ଆଏବାର୍ ଲାଗି ଖୁବ୍ ଅସୁବିଧା ହେଉଛେ। ଆର୍ ଆମର୍ ଦୁଆର୍ ଘର୍ ମାନକେ ସବ୍ ପାଏନ୍ ସମି ଯାଇଛେ, ଆମେ ରାନ୍ଧିକି ଖେଇ ନି ପାରବାର୍। ଇଟା ଖନେ ରୋଡ୍ ରାସ୍ତା ଟିକେ ଦିନ ରାତି ଲାଗି ଲୋକ ସବ୍ ଏନୁ ଆରି ଲୋକ ଗଦା ହେଇଯାଇଛୁଁ। ଘରେ ବି ରହି ନି ହେବାର୍। ଗୁଟେ ମେନ୍ ରାସ୍ତା ହେଉଛେ, ଆମେ ସରକାର୍ କେ ଚାହୁଁଛୁଁ, ଆମକେ ଯିବା ଆଏବାର୍ ଲାଗି ଜଲ୍ଦି ଟିକେ ସୁବିଧା କର। ବର୍ଷା ବେଶୀ ହେଲା, 8 ଦିନ ହେଲା ଢେର୍ ଧରିଛେ ବୁଆ, ହେଥିର୍ ଲାଗି ରୋଡ୍ ରାସ୍ତା ସବୁ ଭାଙ୍ଗି ଯାଇଛେ, ଘର୍ ଦୁଆର୍ ସବୁ ଡୁବି ଯାଉଛେ। ଆମେ ମାନେ ଖାଲି ଇଟା ପଥର ରୋଡ୍‌କେ ଆସିକରି ବଟିସ୍ ହିସାବେ ରହିଛୁଁ। ଖାଇବାର୍ ତ ପାନି ଟିକେ ନି ମିଲେ କି ନୁନ୍ ଟିକେ ନି ମିଲେ କି ତାକେ ଚାଲି ନି ପାରୁ। ରାସ୍ତା ଆର୍ କେନ୍ ନାଇଁ, ଏଇଟା ଆମର ମେନ୍ ରାସ୍ତା। ସରକାର ଆମକେ ଦୟା କରି ଭଲ୍ ହିସାବେ ବନେଇଦେବା। ଆମେ ଏଛେନ୍ ହସ୍ପିଟାଲ ଯିବାର୍ ଲାଗି ବି ଆମର ରାସ୍ତା ନାଇଁ। ଆଜ୍ଞା ମାନେ ସ୍କୁଲକେ ଆବାର୍ ଲାଗି ବି ଆମର ରାସ୍ତା ନାଇଁ। ଆମର ଛୁଆ ପିଲା ଏଛେନ୍ ପଢ଼ବାର୍ଟା ବି ତାକର୍ ବେକାର ହେଇଯିବା। ଆମେ ବଜାର ବି ଯାଇ ନି ପାରୁ, ହାଟ ବଜାର କରି ନି ପାରୁ, କେନ୍ନିକେ ଯାଇ ନି ପାରୁ, ହସ୍ପିଟାଲ ବି ଯାଇ ନି ପାରୁ। ଆମର୍ ଗାଁତେ ଇଛେନ୍ ଅଷାଢ଼ ମାସେ ଗଳିଆ ରାସ୍ତା ଯେ ମଚ୍ଛର ଚାବି ଚାବି ମ୍ୟାଲେରିଆ ହେଇକରି ଡେଙ୍ଗୁରିଆ ଲାଗିକରି କେତେ ଲୋକ୍ ପୁରା ସିରିୟସ୍ ହେଇଯାଇଛନ୍। ଆମେ ଯିବାର୍ ଲାଗି ଟ୍ୟାବଲେଟ୍ ଗୁଟେ ବି ଆମକେ ନି ମିଲେ। ଆମର୍ ଆଶା ମା କି ଅଙ୍ଗନବାଡ଼ି ବି ଆସି ନି ପାରେ ଏ ରାସ୍ତାଥି। ଅଙ୍ଗନବାଡ଼ି ହେଲେ ଆସି ପାରତା ନି, ଆସି ନି ପାରତା। ଆମର୍ ଆଶା ବି ଗୁଟେ ଗଲା ଯାଇକି ମେଡିସିନ୍ ଗୁଟେ ଆନି ନି ପାରେ।